ହ୍ୟାଲୋ ଗାଇସ୍, କେନ୍ତା ଅଛ? ଭଲ୍ ଥିବ। ଶୁଭମ ଜୋନ୍ ବ୍ଲଗ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ତ ଗାଇସ୍, ଚଲ ପହଲା ବ୍ଲଗ୍‌କେ ଷ୍ଟାର୍ଟ କରୁ। ତ ଗାଇସ୍, ଆଜ୍ ଯେନ୍ଟା କି ପବିତ୍ର ରଥଯାତ୍ରା, ଆଉ ଯେନ୍ଟା କି ଆଜ୍ କିଛି ୟୁନିକ୍ ବନାବାର୍ ଲାଗି ଚେଷ୍ଟା କରବି ଭିଡ଼ିଓ, ହେଲା। ତ ଦେଖ କାଣା ହଉଛି ଯେ ଆଜ୍। ତ ଗାଇସ୍, ଆମେ ଏଖେନ୍ ସକାଲନୁ କାମ ବାହାରି ଗଲୁନ, ଯେନ୍ଟା କି ସରଗିପାଲି ଚକଲିପଡ଼ା ନା କାଁଟା କି ଇ କାମ ଘରଟେ ଅଛି। ତ ବାହାରଲୁ ନ, ଦେଖୁଁ କାଁ ହଉଛି ଯେ। ତ ଗାଇସ୍, ଇନେ ହେବା କାମ। 1 hour later. ତ ଗାଇସ୍, ସେ ନଟା ଆମେ ଯେନ୍ଟା କି ଲଗେ ଲୁଗା କରି ପଲେଇ ଆସ୍ଲୁ। ଏଟା ସେ ଭଟଲ ଘର ସାମନାନେ ଟିକେ ବସିଛେ। କି ଜାନେ ଏଖେନ୍ ସେ ବାରଲା ପଡ଼ା ଯାଇ, 10:30 ତ ହେଲାନ, କେତେ ଟାଇମ୍ ହେବା ଯେ ଫିର୍ କିଏ ଜାନିଛେ। ନାଇଁ ତ ସେ ବାରଲା ପଡ଼ା ବି ଚଲେ। ତ ଗାଇସ୍, ଇଟା ଆମେ ପଲେଇ ଆଇଲୁ ବାରଲା ପଡ଼ା। ଏଖେନ୍ ଇନୁ ସାମାନ ସବୁ ନେଲୁ। ହେଦେ ପାଇପ୍ ପୁରା ଲାଗିଛେ ରେ ବୁଆ, ଠିକ୍ ଖରା ତି ଏଖେନ୍ ଖୁଲି ଖୁଲା କରି ନେଲା। ଆଉ ଅଛି। ତ ଗାଇସ୍, ଆମେ ବାହାରି ଗଲୁ ଇନୁ ଏଖେନ୍ ବାର୍ଲାପଡ଼ାନୁ। ଆଉ ଏଖେନ୍ ଯିମୁ ଆଉ ଉତରାମୁ ଆଉ ଘର୍। 11:30 ତ ହେଲା। ମାନେ 12:30 ଘରେ ଛାଡ଼ିଦେମୁ, ଘଣ୍ଟା ଗୁଟେ ଲାଗିଯିବା ଯେନ୍ତା ହେଲେ ବି ଉତରନ୍ ଉତରନ୍, ଦୁଇ ଲୋକ୍ ଅଛୁ ନା। ଭୟଙ୍କର ପୁରା ଖରା ଏ ରେ। ତ ଗାଇସ୍, ଏଟା ବାଇକ୍ କାନିକ୍ ଯାଉଛନ୍ କହ ତାମାନେ। ଇଟା ଏଖେନ୍ ଉତରେ ସାରମୁ ଆଉ ଫେର୍ ଆଏମୁ ନା ଘରକେ। ଏଟା ଆମର୍ ଗାଁ ନ ଅଛେ। ଏଟା ବାହାରୁଛୁଁ କହ। ଯେନ୍ ବତରେ ପୁରା ଖରାଟେ ଦଉଛେ ନା, ପୁରା ନା ନି କହ। ମୁଇଁ ତ ହେନେ ଏନ୍ତା ଟିକେ ବେଲ୍ ଆସି ଦେଖଲି, ନି ପାରଲି ବେଲେ ଫେର୍ ଏଟା ଗମଛା ଖାପି ମାଗଲି ତଲୁ। ପୁରା ମାନେ ଟୋଟାଲି କହ ପୁରା କେନ୍ତା ଲାଗୁଛେ। କେନ୍ ଜାଗା ଛାୟା ଟିକେ ହେଲେ ଭଲ୍ ଲାଗ୍ସି। ହଁ, କେନ୍ତା ଛାୟା। ପହଞ୍ଚସି ଘିର୍ କାର୍ ଅନଲୋଡ୍ କରିଦେମୁ ଆଉ ପଲାମୁ ଆଉ। ପାଏନ୍ ବୋତଲେ ଆନବ କହିଛେ ତ ପଞ୍ଚାୟତ ନୁ। ଥଣ୍ଡା ପାଏନ୍ ବାହାରସି ନା, ସବୁବେଲେ ବାହାରସି ଆମର୍ ବଡ଼ଗଙ୍ଗା ପଞ୍ଚାୟତ ନେ। ପାଏନ୍ ନେଇକରି ଯିବେ, ପାଏନ୍ ଟିକେ ପିଏବା ଆଉ ଉତରାମୁ, କେତେ ବଢ଼ିଆ। ଏ ଟଣ୍ଟି ଟୁଟା ଶୁଖିଗଲାନ ମୋର୍। 1 hour later. ତ ଗାଇସ୍, କାଁ କର୍ମା ୟାର୍, ପୁରା ଆଁଖ୍ କାନ୍ ଢୁକିଗଲାନ ଖରା ଲାଗି। ବେଲେ ଖାଇ ଖୁଆ କରି ଜଷ୍ଟ ଇଟା ଟିକେ ଢନଗବି କହୁଛେଁ ଯେ, ବେଟା ସେ କୁଲର୍ ବି କାମ୍ ନି ଦେବାର୍ ଇନେ। ବହୁତ ବହୁତ ପୁରା ଭୟଙ୍କର ଲାଗୁଛେ ଖରା। ଆଜ୍ ତ ଆଉ ଭୟଙ୍କର ଖରା ଅଛେ ଏତ୍କି ଦିନ। ହେଲେ ସାର୍ଟ ପ୍ୟାଣ୍ଟ କାଚି କରି ଶୁଖେଇଛେଁ, ଯଦି ଶୁଖଲା ହେଲେ ଯିବି, ନାଇଁ ତ କ୍ୟାନସେଲ୍। କାଁ କରବ, କ୍ୟାନସେଲ୍ ବି କରି ନି ହେବାର୍ ମୋର୍। ମେନ୍ କରି ଜରିଆପାଲି ଜିଲ୍ଲା ନା। ପୁରା ଖରା ଥିନା ପୁରା ମୋର୍ ପୁରା ଅଜବ ଅଜବ ଲାଗିଲାନ ମତେ। ଶୁଇବି ଟିକେ ହେଲେ ଭଲ୍ ଲାଗ୍ବା। ଓ ଭଗବାନ। ବେଶୀ ଟିକେ ତାର୍ ବାଦ୍ ଯେନ୍ଟା କରଲେ କରି ହେବାର୍ ଗୋ। 1 hour later. ତ ଗାଇସ୍, କାଁ କର୍ମା ୟାର୍, ମୁଇଁ ଯେ ମାନେ ଉଠଲି ନ, ଏଟା ଅଧା ଘଣ୍ଟା କି କେତେ ହେଇଗଲା ଯେ, ମତଲବ ଭିଡ଼ିଓ ନି ବନଉଥି। ପୁରା ଖରିଆ କରିଦେଲାନ, ଘିଡ଼ଉଛେ ପୁରା ଭୟଙ୍କର। ଇଟା ନି ଦେଖୁଛ, ପୁରା କଲିଆ କରିଦେଇଛେ। ଯେନ୍ତା ହେଲେ ବି ପାଏନ୍ ବର୍ଷସି ଯେ, ସବୁ ବରଷ ତ ବର୍ଷସି ଯାତ୍ରା ଥି, ରଥଯାତ୍ରା ଥି। ତ ଗାଇସ୍, ମୁଇଁ ଏଖେନ୍ କେତେ 4:30 ହେଲାନ, ଏଟା ଗେଞ୍ଜି ଗୁଟେ ଘିନିକି ଯାଉଛେଁ। ହେତେ କନ୍ କାଁ ହେଲା କହିଲେ 2 ବଜିଗଲାନ ଆମ୍କେ ଗାଧି ଆସବାର୍ ଆସବାର୍ ବେଲେ ନି ଘିନଲି ବେଲେ ଏଖେନ୍ ଯାଉଛେଁ ଏଟା। ତ ଗାଇସ୍, ଆଦେ ଗୁପଚୁପ୍ ଠେଲା ଯାଉଛେ। ଏ ସରଗିପାଲି ଏଟା ବ୍ରିଜ୍ ନେ ଅଛୁ ଗୋ। ମାନେ ଏଖେନ୍ ସଭେ ଗୁଟେ ଗୁଟେ ଯାଉଛନ୍। ଦେଖୁ ତ ଯେନ୍ ପ୍ରକାର ଖରା ଯେ ତ ଆଉ କାଏଁ ସବ୍ କରି ତ୍ରାହି ଇଏ ହେଇଗଲାନ। ଫିଲହାଲ ମୁଇଁ ଟି-ସାର୍ଟ ଇଟା ଘିନି ପକାଲି। ଇଏ ହୋ ପ୍ରଦୀପ ଦୁକାନ ସରଗିପାଲି ମଝା ଥି ଯେନ୍ ଅଛେ। ସାମନାରେ ଯାତ୍ରା ଷ୍ଟାର୍ଟ ହଉଛି। ଆଉ ସିଆଡ଼େ ଯେନ୍ଟା କି ଏଖେନ୍ ଯାତ୍ରା ଷ୍ଟାର୍ଟ ହେଲାନ। କାଁ କର୍ମା, ଆମର୍ ଟିକେ ହଡ଼ବଡ଼ି ହେ। ଆମେ ଟିକେ ବଙ୍ଗାରପାଲି ଫେର୍ ଯାବୁ ବେଲେ। ମାନେ 4:53 ହେଲାନ, ହେଲେ ବି ମାନେ ପୁରା ଭିଡ଼ ଭୁଡ଼ା କିଛି ଇଏ ନିହାତି। ସେ ଯିଶୁକେ ଫେର୍ ନେଇକରି ମାନେ ଇନି ସେନି ଖାଲି ବୁଲବାରେ। ତ ଗାଇସ୍, ପଇସା ପୁଇସି ନାଇଁ ଲାଗଲେ, ଏଇଟା ଏକା ବନଉଛୁ। ଆଉ କିଏ କେନ୍ କେନ୍ ଯିବୁ ଯେ କିଏ, ମୁଇଁ ତ ପଲାବି ସେ ଆଉ ମତେ କିଏ କେନ୍ତା ଯିବି ନାଇଁ ତ। ତ ପହେଲା ପହଞ୍ଚୁ ଘର୍, ତାର୍ ବାଦ୍ ଡିସିଜନ୍ ନେଇକରି ଯେ ହେଲେ ଯେନ୍ତି ଯିମା। ତ ଗାଇସ୍, ଇଟା ସରଗିପାଲି ପହଞ୍ଚଲୁ, ବହୁତ ଟାଇମ୍ ରାତ୍ ହେଇଗଲା। ବହୁତ ରାତ୍, ବହୁତ ରାତ୍ ହେଇଗଲା। ନି ଦିଶବାର ଭଲସେ। ତ ଗାଇସ୍, ପଲେଇ ଆସଲିନ ଜରିଆପାଲି ମନ୍ଦିର୍। ମାନେ ଇଏ କାଁ କହେସନ୍ କି ଆମର୍ ଘର୍ ନେ ଲେଟ୍ ହେଲା କହ, ଦେଖିକି ଯାଇଥିଲେ ଖାସ୍ କରି ବୋଇଲେ ଆଉ। ହଁ, ଦେ ଗାଡ଼ି ଛାଡ଼ି ଯାଉଛେ। ବେଲେ ଭଗବାନକେ ଦର୍ଶନ କରବି କହୁଥିଲେ, ନି ପାରଲି ଟିକେ, କାଁ କରବି। ଗାଡ଼ିକେ ଛାଡ଼ିକି ଯାଇଛନ୍, ଏଖେନ୍ ଆନିକି ଯାଉଛନ୍। ଚଲ। ରିଲିଜ୍। ହାଏ ଗାଇସ୍। ଆ ଦେଖ। ଏ ଦାନି ପୁନା। ଏ, ସେଟା କରିଦିଅ ଗୋଟେ, ଲାଇଟ୍ ମୁଡ୍ ରେ। ଆମର୍ ଗାଁନ ଭାଇ ମରଲା ଯେ, ମରଲି ବୋଲେ ନି ଜାନି। କେନ୍ତା ଜାନବା? ମରଲେ କିଏ ଜାନବା ଭାଇ? The next day. ତ ଗାଇସ୍, ଏଇଟା ସକାଲୁ ମୁଇଁ ବାହାରି ଗଲି। ଆଉ ଯେନ୍ଟା କି ଏଖେନ୍ ବର୍ଦ୍ଧନକେଲା ଢୁକବି କହ ଏଇଟା। ସେ ମଞ୍ଜୁଆଙ୍ଗରା ଦୁଇଟା ଗାଏଲ୍ ଲାଗେ, ବାକି ମତେ ମୁଇଁ ନି କହିକିରି ପଲେଇ ଆଇଛେ। ପାଏନ୍ ତ ଯେନ୍ ଭୟଙ୍କର ଦେଇଛେ ନା, ପୁରା ନି କହ। ବର୍ଦ୍ଧନକେଲା ପାର୍ ହେବି ଏଖେନ୍। ଏଟାରେ ବାରା ଗୁଟେ ବସିଗଲା, ସାମନାକେ ପଲେଇ ଆଇଥାଏ ପୁରା। ବାକି ରାତି ମଜା ଲାଗଲା ଶୁଇବାର୍ ଲାଗି ପୁରା। ଆଜ୍ ଥଣ୍ଡା ଥଣ୍ଡା ଲାଗ୍ବା କି କେନ୍ତା ଲାଗ୍ବା ଯେ କହି ନି ହେ। ଥଣ୍ଡା ତ ଲାଗ୍ବା ଲେଖେ ଲାଗୁଛେ, ଭିଜେଇଛେ ଟିକେ ପୁରା କେନ୍ତା। କକାର ବାଇକ୍ ଧରିକିରି ମୁଇଁ ପଲେଇ ଆଇଛେ। ତାମାନେ ଭାଗିଛେ, କହ କେନେ ମାଲ ଲୋଡ୍ କାଣା କରିକି। ଗାଡ଼ି ଧରିକିରି ମାନେ ଶୀଘ୍ର ନି ଉଠିଥିଲେ ନ ବେଲେ, ମୁଇଁ ତ 5 ବଜେ ଉଠିଲି, ଆଉ ଏଟା କାଣା କହେସନ୍, ବାଇକ୍ କେ ବାହାର କରି ଲାଗ୍ସି ନା, ଗଲି ଥି, ଛୋଟ୍ ଗଲି ଥି ଅଛେ। ବେଲେ ଏତେ ଖନୁ ଚେତିଥିଲି ସେ ସମାଚାର ଇଏ ବେଲେ ଆଉ କାଏଁ ଜୁମା ଲାଗ୍ବା ଏତେ। ଇଦି ଯେ ଫୋନ୍ କଲେ ହେଲା, ଆସ କହିକିରି ବେଲେ ଏଟା 6 ବି ନି ବଜେ। ବାହାରସିଁ ଜଲଦି। ଢେଲସରା ତକ୍ ପହଞ୍ଚି ଗଲି ନ। ଗାଇସ୍, ଏଟା ଲଖନପୁର ପାର୍ ହେଇଗଲି ନ। ଆମର୍ ଗାଁ ପହଞ୍ଚିବି। 3 hours later. ମୁଇଁ ଏଇଟା ଉଜଲପୁରେ ଅରିଜିନାଲ୍ ହେଇଥିଲି। ଉଜଲପୁରେ ଗାଁ ଖାଲି। ତ ଗାଇସ୍, ଖାନା ପିନା ଚଲୁଛେ କହ। ଇଟା ଆଜ୍ ହସ୍ପିଟାଲ ଯାଇଥିନୁ ଫେର୍, ମାନେ ଟେଣ୍ଟ ଗାଡ଼ି ଗୁଡ଼ା କରି ଆସଲି, ଆଉ ଏଟା ଫେର୍ ସେ ମାଇ ମାନର, ସେ ନନୀକେ ନେଇକରି ଯାଇଥିନୁ ହେଟା ହସ୍ପିଟାଲ। ବେଲେ ଆସଲା ବେଲେ ଏଟା ଶିକାର ଟିକେ ନଉ କହେଲେ, ଏଟା ଘିନି ଘୁନା କରି ଆନଲୁ। ଏଖେନ୍ ଖାନା ପିନା ଚଲୁଛେ ଏଟା। ଇଦି ଯେ ଲାଇନ୍ ଭାଗି ଦେଇଛେ ମାଏ କି ପାଗଲ ହେଇଯିବ ରେ। ଲାଇନ୍ଟା ଭାଗି ଦେଇଛେ ଯେ ପୁରା ଭୟଙ୍କର ଗହଦୁଛେ। ଚେହେରା ନି ଦେଖାବାର ଯେନ୍ତା ଗହଦୁଛେ। ପୁରା ଭୟାନକ, ନି ଦେଖବାର, ଇଟା ପୁରା ଗହଦି ଯାଉଛେ ନା। ଏଟା କାହିଁଟା କାହିଁ, ଆଜ୍ ଯଦି ପାନି ବର୍ଷଲା ହେଲେ ପୁରା ଫସଲେ ଆଉ ଭୟଙ୍କର କେନ୍ତା ହେଇଯିବା ଯେ କିଏ ଜାନିଛେ। ତ ଗାଇସ୍, କାଏଲ୍ କାଣା ହେଲା କହିଲେ, ସେ ଝରିଆପାଲିନୁ ମାନେ ସେ ନନୀ ଆଉ ଦେଖବାର୍ ଲାଗି ଆସଲେ କହ ସଭେ। ବେଲେ ଇନେ ଦେଖୁନ୍ ଦେଖୁନ୍ ମାନେ ବାପାକେ ଦେଖିକି ଆସିଥିଲେ। ବେଲେ ବାପାର୍ ତ ଦେହ ଖରାପ ଅଛେ। ବେଲେ ସେ ମାନେ ଏନ୍ତା କଥା ଲାଗୁନ୍ ଲାଗୁନ୍ ଲେଟ୍ ହେଇଗଲା ତାଙ୍କର୍ ବି ଆଉ ମୋର୍ ବି। ବେଲେ ଏଟା କାଁ କରବି କହ, ଯତ୍ରା ଟିକେ ଦେଖିନି ହେଲା। ବେଲେ ଯତ୍ରା ଫେର୍ ଇନୁ ବାହାରଲୁ ବେଲେ ଠିକ୍ ସରଗିପାଲି ଗଲୁ କି ସରଗିପାଲି ରଥ୍କେ ନେଇ ଯାଉଥିଲେ ସେ ଗାଁ ଭିତର୍ ଆଡ଼େ। ବେଲେ ଜଲ୍ଦି ଜଲ୍ଦି ଟିକେ ନେଇଗଲେ କହ। ବେଲେ ଆଉ ଫେର୍ ଉତରି କରି ଅଧା ଦୂର୍ ଯାଇଥିଲି ହେଲା। ହେ ଛକ୍ ନୁ, ହେ ନଲକୁଆଁ ଗୁଟେ ଅଛେ, ହେ ସ୍କୁଲ୍ ତକ୍ ପହଞ୍ଚବାର୍କେ ସେତି ପୁରା ଘିର୍ଘିରାତେ ନେଇଗଲେ, ମାନେ ଦର୍ଶନ ହିଁ କରି ନି ପାରଲି ମୁଇଁ। ତାର୍ ନୁ 2 ନମ୍ବର୍ ଉଜଲପୁର୍ ଗଲୁ, ବେଲେ ଇ ଫିଲ୍ଡ ଆଡ଼େ ହେସି ନା ଆମର୍ ଯତ୍ରା, ଇ ଉଜଲପୁରର୍। ବେଲେ ଗାଡ଼ି ତ ଚାର୍ ଚକିଆ ବେଲେ ସେ ଆଡ଼େ ନେଇଗଲେ। ବେଲେ ଯଉଁ ଭାଗୁଁ ଏକାନ ଆଉ କାଁ ଦେଖମା, ମାନେ 6:30 କି 7 ବଜିଥିଲା ନ ବୋଧେ, ଏନ୍ତା ଲେଖେ ଲାଗୁଛେ। ବେଲେ ଆଉ ହେତେ ଖନ୍ କାଏଁ ଯିବ, ବେଲେ ନି ଗଲୁ, ଭଲ୍ ନି ଲାଗଲା ଟିକେ। ଯେ ଏଖେନ୍ ଆଉ ଯତ୍ରା ଅଛେ ବେଲେ ଯାଇ ହେବା। ତ ହେଟା ଘର୍ ପଲାଲୁ, ଆଉ ହେନେ ଘରେ ଖାନା ପିନା କରଲୁ। ବେଲେ ଠିକ୍ ବର୍ଷା ହେଲା ଯେ ତ ରାଏତ୍ ଗୁଟା ଜାନୁଥିବ ଆଉ କାଁ କହେବି। ଏନ୍ତା ବର୍ଷା ହେଲା, ବାକି ରାତି ଶୁଇବାର୍ ଲାଗି ଭଲ୍ ଲାଗଲା। ମାନେ ଥଣ୍ଡା ଥଣ୍ଡା, ପୁରା ମସ୍ତ ଥଣ୍ଡା ଥଣ୍ଡା ଶୁଇଲ, କେତେ ବଢ଼ିଆ। ଆଉ ଯେନ୍ଟା କି ମୁଇଁ ଫେର୍ ସକାଲୁ ବାଇକ୍କେ ଧରଲି କକାର ଆଉ ପଲେଇ ଆସଲି କାମ୍। ଯେନ୍ଟା କି ଆମର୍ ସରଗିପାଲି ଯେନ୍ ହେଦିନ ଆଉ ଗୁଟେ ଭ୍ଲଗ୍ ଥି ଦେଖିଥିବ କି କାଣା କି ଚକଲିପଡ଼ା ନେ ଯେନ୍ ଲଗେଇଥିଲେ, ଟେଣ୍ଟ ଲଗେଇଥିଲୁ ନା ଚକଲିପଡ଼ା ନେ। ନାଇଁ, ନାଇଁ, ଇ ଭ୍ଲଗ୍ ଥିନ ଅଛେ, ଇ ଭ୍ଲଗ୍ ଥିନ ଅଛେ ଲେଖେ ଲାଗୁଛେ। ଏବେ ଏନେ ଟେଣ୍ଟ ଲାଗିଛେ ତ, ଯେନ୍ଟା କି ତାକର୍ ଏନର୍ କାମ ଘର୍ ଗୁଟେ ଅଛେ। ବେଲେ ଆଉ କାଁ କହେବି, ଆଉ ଭ୍ଲଗ୍ ନି ବନାବାର୍, ହେଥିର୍ ଲାଗି ମୋର୍ ମୁଡ୍ ଖରାପ୍ ହେଇଗଲା ଟିକେ ଲାଗି ମୁଇଁ। ମାନେ ଯାଇକରି କିଛି ବନାବି ଭାବୁଥିଲି ଯେ, ୟୁନିକ୍ ଭାବୁଥିଲି। କାଁ କର୍ମା ୟାର୍, କାଁ ଏନ୍ତା ହେଇଯିସି ଆଉ। କିଛି ନି, ଏଖେନ୍ ଆଉ ଯତ୍ରା, ବହୁତ୍ ଯତ୍ରା ଅଛେ। ଭଲ୍ ଭଲ୍ ବନାମା ଯତ୍ରା। ଅବିନାଶ ନି ନ, ଅବିନାଶ ବି ଭଲ୍ ଲାଗ୍ସି ଟିକେ ବନାବାର୍। ତାର୍ ସହିତ ଥିଲେ ଗୁଟେ ଅଲଗା ହେସି ନ, ଭଲ୍ ଲାଗ୍ସି। ତ ଛାଡ଼, ସେ ତ ଏଖେନ୍ ଅଲଗା କେନେ କାମ୍ କରୁଛେ, ଏଟା ପାର୍ଟ ଟାଇମ୍ ଜବ୍। ସେ କେନ୍ତି କରବା ଆଉ। ମାନେ ଅଲଗା କେନେ ଗୁଟେ ଅଛେ, ନାଁ ନାଇଁ ଧରେ, କିଛି ପର୍ସନାଲ୍ ଥିସି ସବ୍ କରିଦେବେ। ଆଉ ଏଖେନ୍ ଭ୍ଲଗ୍ ମୁଇଁ ଏଡିଟ୍ କରୁଛେଁ, ଯେନ୍ଟା କି ଛାଡ଼ବି ଉପର ହେଲା। ବାକି ମିସ୍ କରୁଛେଁ ରଥଯାତ୍ରାକେ। ଆଜ୍ ବି ହଉଛେ ଲେଫ୍ରିପଡ଼ା ସାଇଡ୍, ତାନୁ ଝୁରି ମାଲକେ ବାଲା ନେ ଫିର୍ ହଉଛେ। ଆଉ ହଉଥିବା କେନ୍ କେନ୍ ଆଡ଼େ କହ, ଆଉ ତ ତା ତ ଥାପ୍ ନି ପାଇ। ଏଖେନ୍ ଖାନା ପିନା କରି ହେବା, ଆଉ ଟିକେ ଶୁଇ କରି ଫେର୍ ଯିବାର୍ ଅଛେ ଫେର୍ ଖୁଲବାର୍ ଲାଗି ସେ ଚାନ୍ଦୁଆ ଘରେ। ଉପର ହେଲା। ତ ଏନେ ଏଣ୍ଡିଂ କର୍ମା ଆଉ। ତ ଗାଇସ୍, I Hope କି ଭିଡ଼ିଓଟା ତୁମକେ ଭଲ୍ ଲାଗିଥିବା ହେଲେ ଗୁଟେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବ। ଏତ୍କି ନ କହେବାର୍ ଲାଗି ଚାହୁଁଛେଁ। କାଁ କର୍ମା ୟାର୍, ମିସ୍ କରୁଛେଁ ରଥଯାତ୍ରାକେ, ଦେଖି ତ ଯାଇ ନି ପାରଲି ଆଉ। ନେକ୍ସଟ ଟାଇମ୍ ଦେଖମା, ଯେନ୍ଟା ହେଲେ ବାହାଡ଼ା ଯାତ୍ରା ଅଛେ, ମକର ଯାତ୍ରା ଅଛେ, ଏଖେନ୍ ଲାଗିଛେ ନା ଯାତ୍ରା। ତ ନେକ୍ସଟ ଭ୍ଲଗ୍ ଥି ଫିର୍ ଭେଟ୍ ହେମା ଆଉ। तब तक के लिए जय माँ समलेई।